ଜୁହାର। ଗଲାକାଲି ବରଗଡ଼ ଧନୁଯାତ୍ରାରେ ପଶ୍ଚିମ ଓଡ଼ିଶା ଯୁବା ମଞ୍ଚର ଭାଇମାନଙ୍କର ସାଙ୍ଗେ ଯେନ୍ ହିସାବରେ ବ୍ୟବହାର ହେଇଛେ, ଯେନ୍ ଘଟଣାଟା ହେଇଛେ, ତାକେ ଆଜି ନବନିର୍ମାଣ କୃଷକ ସଂଗଠନ ଦୃଢ଼ ଭାବେ ନିନ୍ଦା କରୁଛେ। ଯେହେତୁ ଏଇ ସଂଗଠନଟା ଆଜି ନୁହେଁସେ, ପଶ୍ଚିମ ଓଡ଼ିଶାର ବହୁତଟେ ଜାଗାରେ ଭିନ୍ ଭିନ୍ କ୍ଷେତ୍ରରେ ତାର ଗୁରୁତ୍ୱପୂର୍ଣ୍ଣ ଭୂମିକା ରଖିଛେ। ଆଉ ସେଟା ଏକା ବରଗଡ଼ ଧନୁଯାତ୍ରାରେ ହେନ୍ତା ଏକା ଗୁଟେ ସଫେଇ କାର୍ଯ୍ୟକ୍ରମ କରିଥିଲେ। ଆଉ ଦେଖବାକେ ମିଲିଛେ ଏଇଥର ବରଗଡ଼ ଧନୁଯାତ୍ରାରେ ୱାର୍ଲଡ ଇନଫିନିଟି ବୋଲି ଗୁଟେ ଶୋ ଆସିଛେ, ଯେନ୍ ଜାଗାରେ କି ଯେନ୍ ଟିକେଟଟା ବାଣ୍ଟୁଛନ୍ ସେନ ବାଲିଯାତ୍ରା ବୋଲି ଲେଖା ହେଇଥିଲା। ତ ସେଟାକେ ହିଁ ବିରୋଧ କରିକିନା ଆପଣ ଯେହେତୁ ଧନୁଯାତ୍ରା ହଉଛେ, ଧନୁଯାତ୍ରା ବୋଲି ଟିକେଟ ଦିଆ ବୋଲି ଯୁବା ମଞ୍ଚ ତରଫରୁ ଅନୁରୋଧ କରାଯାଇଥିଲା। ସେ ତାର ଉତ୍ତରରେ ସେମାନେ ଦେଇଥିଲେ କି ଇଟା ଯେହେତୁ ବାଲିଯାତ୍ରାର ଟିକେଟ ଏ, ଲେକିନ ଅଗଲି ଯାଇଥିଲା ବୋଲେ ଆମେ ଇନୁ ବାଣ୍ଟି ଦଉଛୁ ବୋଲିଥିଲେ। ତାର ପରେ ପରେ ଏତ୍କି କଥାରେ ନ ସେମାନେ ଏତକର ଏଇ ଯୁବା ମଞ୍ଚର ଭାଇମାନକେ ଆକ୍ରମଣ କରିଥିଲେ, ପିଟାପୁଟି କରିଥିଲେ। ଭାଇ, ତମେ ଚେଞ୍ଜ କରବ ନାଇଁ କରବ ସେଟା ପଛର କଥା, ହେଲେ ହେତ୍କି କଥାରେ ଜଷ୍ଟ କଥାବାର୍ତ୍ତା ହେବାର ଜିନିଷ ଜାଗାରେ ତମେ ପିଟବାର ଲାଗି ସାହସ କେନ୍ତା କଲ? ତମେ ଗୋଟେ ବାହାରୁ ଆସିକିନା ଇନ ବେପାର କରି ଆସିଛ, ଆମର ଅଞ୍ଚଳକେ ଆସିଛ। ଏଇ ଜିନିଷଟା ଯଦି ଆମ ପଶ୍ଚିମ ଓଡ଼ିଶାର ଲୋକ ଯାଇକିନା ସେନ ଏନ୍ତା ଷ୍ଟଲ ଦେଇକରି ଇନର କିଛି ଗୁଟେ ନାଁରେ ଯଦି ସେନ ବିକ୍ରି କରତେ ରହିଗଲାଟା ପୂର୍ବ, ତମେ ସେ ଜାଗାରେ କାଁ କରତ? ପହେଲା ତ ଆମର ବେପାରକେ ହିଁ ବନ୍ଦ କରିଦେତ, ତାପରେ ଜାନିଛୁ କାଣା କାଣା କରତ ଯେ ତମେ ମାନେ। ଲେକିନ ଆମର ଇନର ପିଲାମାନେ, ଆମର ଏନ୍ତା ବ୍ୟବହାର ଆମର ପଶ୍ଚିମ ଓଡ଼ିଶାରେ ଆମେ ମାନେ ନାଇଁ ଜାନି କି କାହାକେ ଛୋଟ ଛୋଟ କଥାରେ ହାତ ଉଠେଇ ଦେବାର କଥା। ଗୋଟେ ଜିନିଷ କଥାବାର୍ତ୍ତାରେ ଯଦି ସମାଧାନ ହେଇପାରୁଛେ, ପହେଲା ସେଟା ହିଁ ପ୍ରାୟୋରିଟିରେ ରଖବାର କଥା। ଆଉ ଇଟାକେ ଆଜି ସମସ୍ତେ ଦୃଢ଼ ଭାବେ ନିନ୍ଦା କରବାର କଥା। ଆଉ ଏତ୍କି ଅନୁରୋଧ ରହେବା, ବରଗଡ଼ ଜିଲ୍ଲାର ଯେତେ ବି ସ୍ୱେଚ୍ଛାସେବୀ ସଂଗଠନ ମାନେ ଅଛନ୍, ସମସ୍ତେ ଆମର ପଶ୍ଚିମ ଓଡ଼ିଶା ଯୁବା ମଞ୍ଚର ଭାଇମାନଙ୍କର ସାଙ୍ଗେ ଠିଆ ହୁଅନ୍ ଆଉ ଦୋଷୀକେ ନିହାତି ଭାବେ ଦଣ୍ଡ ଏଥିରେ ମିଲବାର କଥା। ଜୁହାର, ଜୟ କିଷାନ, ଜୟ କୋଶଲ।